ରେଡି। ଦେଖ, ଆମେ ପାହାଡ଼ ଥିଲା ଯେ ଗୋଇତର ଜମି ସବୁଆଡ଼େ ଥିଲା। ସବୁଆଡ଼େ ଯେତେବେଲେ ଥିଲା, ଇ କାଁ କଲା, ସୋଲାର ବାଲା ସବୁ ଏରିଆକେ କଭର୍ କରିଦେଲା। କଭର୍ କରି କରି ଆମେ ଗାଏ ଦାମୁର୍ ଚରି ନି ପାରନୁ, ଛେଲ୍ ମେଢ଼ି ଚରି ନି ପାରନୁ। ରାତି ଅସୁବିଧା ହଉଛେ, ଗରମ ବେଶୀ ହଉଛେ। ତେନେ ତେ ଆମର୍ ଯେତେ ଚାଷୀମାନକୁ ସବୁବେଲେ ପ୍ରଭାବ ପଡୁଛେ। ଚାଷ୍ ନି ହେବା, ଗରମରୁ ଆମେ ରହି ନି ପାରବା। ଛେଲ୍ ମେଢ଼ି ଯେନ୍ ଛୁଆ ଗୁଟେ ହେଲେ ସେ ଛୁଆ ଛୋଟ୍ ହେଇକରି ତାର୍ ମାନେ ତାପରେ ବଖଲେ ଯାଉଛେ। ଇଟା ଯେ ଆମେ ଯେନ୍ କରୁଛୁ ପାହାଡ଼ ଉପରେ, ଯଦି ନେଇ ହେଇଥିତା, ଆମେ ଚାଷୀମାନକେ ଆମେ ହଲ୍ ଚରାବାର୍ ଲାଗି, ଗାଏ ଦାମୁର୍ ଚରାବାର୍ ଲାଗି ଆମର୍ ଡୁଙ୍ଗରିପାଲି ପଞ୍ଚାୟତ ଆରୁ ଆମର୍ ଟେଣ୍ଡିପାଲିନ ଯେନ୍ ସୋଲାର ହେଇଛେ, ଯେ ଅସୁବିଧା ବହୁତ ହଉଛେ, ଯେ ଆମର୍ ମୋହନ ମାଝୀ ଟିକେ ଆମକେ ସହଯୋଗ କରବେ। ଆର୍ କହିଥିଲେ ଯେ ତମେ ତାଲ୍ ଗଛ୍ ଜଗ, ବରଗଛ୍ ଜଗ। ବରଗଛ୍ 10ଟା ଜଗା ହେଇଛେ ଆଜ୍ଞା, ଜାନଲେ କେଁ? 10ଟା ବରଗଛ୍ ଜଗେଇଛେଁ ମୁଇଁ ପାହାଡ଼ ଉପରେ। ଆରୁ ଇତାକେ କଟା ଝଟା ଦେଇକରି ମୁଇଁ ପାଏନ୍ ବିଲ୍ ଖରା ମାସେ ଦେଇକରି ତାହାକେ ବଡ଼୍ ବଡ଼୍ କରିଛେଁ। ତମେ କହେଲ ଯେ ସେଟା କରବ, ଜଗାବ, ଅସୁବିଧା ନି ହୁଏ, ବିଜ୍ ନି ମାରେ, ତାପରେ ଅସୁବିଧା ଯେନ୍ ଲୋକମାନେ ହଉଥିବା, ଛାଏଁ ହେବା, ଗଛ୍ ଜଙ୍ଗଲ ବଢ଼ି ପାରବା, ପାଏନ୍ ବର୍ଷା ହେବା, ଋତୁ ସମ୍ଭାବନା ଚାଷୀମାନେ ଭଲ୍ ହେବା ବୋଲିକରି ଆମେ ମୋହନ ମାଝୀ ସାର୍କେ ଆମେ ଜଣେଇଛୁଁ।